ଆଜି ମୁଇଁ ପହଞ୍ଚି ଯାଇଛେଁ ଗର୍ଜନ ଗାଁକେ। ଗର୍ଜନ ଗାଁ ଯେନ୍ଟା କି ବିସ୍ଥାପିତ ଗାଁ, ଯେନ୍ଟା କି ଆମର୍ ସୁକତେଲ ଡ୍ୟାମ୍ରେ ବୁଡ଼ି ଯାଉଛେ ଆଉ ପାଣି ପୁରା ଚାପି ଆସ୍ଲାନ, ମାଡ଼ି ଆସ୍ଲାନ ଗର୍ଜନ ଗାଁକେ। ନଏଦ୍ ଉପରୁ ବାହାରି କରି ବାହାଲକେ ବି ଚାପି ଗଲାନ। ହେଲେ ଇ ଗାଁର ଲୋକର ଭକ୍ତି କମି ନାହିଁ। ଆଜି ଗର୍ଜନ ଗାଁରେ ମହାପ୍ରଭୁ ଜଗନ୍ନାଥଙ୍କ ବାହୁଡ଼ା ଯାତ୍ରା ପାଳନ କରାଯାଉଛେ। ଗୋଟେ ପଟେ ସୁକତେଲ ଡ୍ୟାମ୍ର ପାଣି ଗାଁକେ ଚାପି ଆସୁଛେ, ଆଉ ଗୋଟେ ପଟେ ଭକ୍ତି ଓ ଶ୍ରଦ୍ଧାର ସହିତ ରଥଯାତ୍ରା, ଯେନ୍ଟା କି ବାହୁଡ଼ା ଯାତ୍ରା କରୁଛନ୍। ଗାଁ ବୁଡ଼ି ଯାଉଥିଲେ ବି ଗାଁର ପରମ୍ପରାକେ ଲୋକ୍ ନାଇଁ ଭୁଲବାର୍। ଇ ବାହୁଡ଼ା ଯାତ୍ରାଟା ଗର୍ଜନ ଗାଁ ଲାଗି ଗୁଟେ ଭାବପୂର୍ଣ୍ଣ ଓ ମହତ୍ତ୍ୱ। ଇଟା ହଉଛେ ଭଗବାନ ଜଗନ୍ନାଥଙ୍କର ପୁରୁଣା ମନ୍ଦିର, ଯେନ୍ଟା କି ଇ ମନ୍ଦିରରେ ରହୁଥିଲେ ଆଗରୁ। ଆଉ ଇଟା ଗାଁ ଥିଲା ଭାଇ, ସବୁ ଘର୍ ମାନେ ଦେଖି ପାରୁଥିବ। ଆଉ ପଇସା ପାଇଲେ ବେଲେ ସେମାନେ ସବୁ ପଲେଇ ଗଲେ ଆଗକେ। ଆଉ ଇହାଦେ ଜଗନ୍ନାଥ ଭଗବାନ ଯେନ୍ଟା କି ଗାଁ ମୁଡ଼ସାକେ ପଲେଇ ଯାଇଛନ୍, ତ ଇ ମନ୍ଦିରରେ ଆଉ ନାଇଁ ରହେବାର୍ ନ। କାଁଜେ କି ବେଲେ ଆର ଫାଲ୍ ଆଡ଼ୁ ପାଏନ୍ଟା ଚାପି ଆସୁଛେ। ପାଏନ୍ ଯଦି ଚାପି ଗଲା ବେଲେ ମନ୍ଦିରକେ ଭଲ୍ ନାଇଁ ହୁଏ ବେଲେ ସେମାନେ ତାର୍ ମାନେ ଗାଁର ଲୋକ୍ ଭଗବାନକେ ଆର୍ ଆଗକେ ନେଇଗଲେ। ଇ ଯେନ୍ ଗାଁ ଦେଖୁଛ, ଇ ଭିତରେ ଏଖା ଭଗବାନ ଜଗନ୍ନାଥଙ୍କର ରଥ ଘିଚା ହଉଥିଲା, ଆଉ ଗାଁଟା ପୁରା ଦୁଲକି ଯାଉଥିଲା। ହେଲେ କାଁ କର୍ମା, ସୁକତେଲ ଡ୍ୟାମ୍ର ଲାଗି ଇହାଦେ ଗାଁର ଦୁଃଖ ଦେଖି ନି ହେବାର୍। ଘର୍ ମାନେ ଭାଙ୍ଗି ଗଲାନ, ଲୋକ୍ ମାନେ ଇଆଡ଼େ ସିଆଡ଼େ ସବୁ ପଲେଇ ଗଲେନ। ଆଉ ଯେନ୍ ଅଧା ଲୋକ୍ ଅଛନ୍, ସେମାନେ ଇହାଦେ ସେ ରଥକେ ଆଗକେ ଟିକେ ନେଇକରି, ଗାଁ ତ ବୁଡ଼ିଛେ, ଆଗକେ ନେଇ ବୁଡ଼ି ବେଲେ ସେ ଆଗକେ ନେଇକରି ସେ ଭଗବାନଟାକେ ରଖିକରି ସେନେ ରଥ ଘିଚା ହଉଛେ। ତ ଚାଲ, ପହେଲା ପାଣି ଟିକେ ଦେଖିଦେମା, ଘର୍ ମାନେ ବି କେତେ ଭାଙ୍ଗିଛେ ସେଟା ବି ଦେଖମା, ପାଣି ବି ଦେଖମା, ଆଉ ଜଗନ୍ନାଥ ଭଗବାନକୁ କେନେ ତାର୍ ମାନେ ରଥ ଘିଚା ହଉଛେ ସେଟା ବି ଦେଖମା।